ହ୍ୟାଲୋ, ନମସ୍କାର, thank you, good morning, ଜୁହାର। ଆଉ ମୁଇଁ ଆଏଜ୍ ମୋର୍ ଫାର୍ଷ୍ଟ ବ୍ଲଗ୍ ଭିଡ଼ିଓ ମୁଇଁ ବନଉଛେଁ, ଯେନ୍ଟା କି ସମସ୍ତଙ୍କେ ହେଲ୍ପଫୁଲ୍ ହେବା। ତ ସେଥିର୍ ଲାଗି ମୁଇଁ ଆଏଜ୍ ସକାଲ ସକାଲ ମୁଇଁ ମର୍ଣ୍ଣିଂ ୱାକ୍ ଆସିଛେଁ ଇଆଡ଼େ, ଯେନ୍ଟା କି ପିତାମୁଲ ଡ୍ୟାମ୍, ରାଉରକେଲାରେ ଗୁଟେ ବୋଲି ଡ୍ୟାମ୍ ଅଛେ। ତ ସମସ୍ତେ ଜାନିଥିବ ଡ୍ୟାମ୍କେ, ଚିହ୍ନିଥିବ, ଆସିଥିବ ବି। ଏଖେନ୍ ଆମର୍ ନୂଆ ପାର୍କ ଗୁଟେ ବନୁଛେ, ବହୁତ ବଢ଼ିଆ ପାର୍କ, ଯେନ୍ଟା କି ଲୋକମାନେ ଦୂରୁ ଦୂରୁ ଆସୁଛନ୍ ବୁଲବାର୍ ଲାଗି। ବହୁତ ବଢ଼ିଆ। ଆମର ଦେଖୁଛ ଡ୍ୟାମ୍, ମାନେ ଯେନ୍ଟା କହେସନ୍ ପାହାଡ଼ ଅଛେ, ଯେନ୍ଟା କି ପାଏନ୍ ଅଛେ, ବହୁତ ବଢ଼ିଆ ସୁନ୍ଦର ଦିଶୁଛେ। ଆଉ ଏନେ ଆମର୍ ସମସ୍ତେ ରନିଂ, ଜଗିଂ ସମସ୍ତେ କରବାର୍ ଲାଗି ଆଏସନ୍, ଆଉ ବହୁତ ବଢ଼ିଆ ଲାଗ୍ସି। ତ ସେଥିର୍ ଲାଗି ମୋର୍ ଏଟା ନୂଆ ଫାର୍ଷ୍ଟ ବ୍ଲଗ୍ ଭିଡ଼ିଓ ମୁଇଁ ବନଉଛେଁ। ଆଉ ସମସ୍ତେ ହେଲ୍ପ କରବ, ସମସ୍ତେ ଲାଇକ୍ କମେଣ୍ଟ କରବ, ତ ହେଥିର୍ ଲାଗି ମୁଇଁ ଇ ଭିଡ଼ିଓ ମୁଇଁ ବନଉଛେଁ। ତ ମୋର୍ ନାଁ ଫାର୍ଷ୍ଟ ମୁଇଁ ବତାବାର୍ ଲାଗି ଯାଉଛେଁ, ମୋର୍ ପରିଚୟ ହେଲା, ମୋର୍ ନାଁ ପିଙ୍କୁ ମିଞ୍ଜ ହେଲା। ମୁଇଁ ରାଉରକେଲା ତୁଡ଼ଲଗା ବଡ଼ଗାଁ ରହେଁ, ଇ ମଝିରେ ମୁଇଁ ରହେସିଁ, ଯେନ୍ଟା କି ରାଉରକେଲାରେ ରହେସିଁ। ଆଉ ପଢ଼ା ଲେଖା କହିଲେ ଡିପ୍ଲୋମା କରିଛେଁ। ଡିପ୍ଲୋମା କରତେ ହୁଏ ମାନେ ଜବ୍ କରୁଥିଲି ପ୍ରାଇଭେଟ୍ରେ। ତ ଏଖେନ୍ କିଛି ନି କରବାର୍, ଯେନ୍ଟା କି ମୁଇଁ ଫୁଟବଲ୍ ଖେଲିକିରା ମୋର୍ ଗୋଡ଼କେ ମୁଇଁ ନିଜେ ହିଁ ଖରାପ କରିଛେଁ। ତ ଏଖେନ୍ ମୁଇଁ ମେଡ଼ିକାଲରେ ଥିଲି, ତ ରିସେଣ୍ଟ ହିଁ ମେଡ଼ିକାଲରୁ ଆସିଛେଁ। ଆଉ ଘରେ ହିଁ ଥିଲି, ମକେ ବହୁତ ବୋରିଂ ଲାଗୁଥିଲା, କାଣା କରବି କହିକିରା। ତ ସେଥିର୍ଲାଗି ମୁଇଁ ଆଜ୍ ମାନେ ଭିଡ଼ିଓ ମାଧ୍ୟମରେ ମୁଇଁ କିଛି ଲୋକମାନକେ ସେୟାର କରବି, ଲୋକରା ଜାନି ପାରବେ କହିକିରା ମୁଇଁ ଆଜ୍ ବ୍ଲଗ୍ ଭିଡ଼ିଓ ମୁଇଁ ବନଉଛେଁ। ତ ସମସ୍ତକେ ହେଲ୍ପଫୁଲ୍ ହେବା କହିକିରା ଆଜ୍ ମୁଇଁ ପିତାମୁଲ ଡ୍ୟାମ୍ ଆସିଛେଁ ଆଉ ବନଉଛେଁ ଇ ଭିଡ଼ିଓଟା। ସମସ୍ତେ ଲାଇକ୍ କମେଣ୍ଟ ଜରୁର କରବ। ଆଉ କାଁଯେ ଲାଇକ୍ କମେଣ୍ଟ ଜରୁର କରବ କି ମକେ ଫେର୍ ମାନେ ଆଗେ ବଢ଼ବାର୍ ଲାଗି ମକେ ମୌକା ମିଲବା। ଆଉ ସମସ୍ତଙ୍କର ମାନେ ଆଶୀର୍ବାଦରୁ ମୁଇଁ ବହୁତ କିଛି ନୂଆ ନୂଆ ଭିଡ଼ିଓ ବନେଇକରି ଆନବି ଆଗେ। ଆଉ ସମସ୍ତଙ୍କେ ମୁଇଁ ଏନ୍ତା ସେୟାର କରବି, ସମସ୍ତେ ଦେଖିପାରବ, ଶିଖିପାରବ, ସମସ୍ତଙ୍କେ ହେଲ୍ପଫୁଲ୍ ହେବା। ତ ହମର୍ ଇ ମାନେ କିଷାନ ଭାଇ ପିଙ୍କୁ ମିଞ୍ଜକେ ତମେ ସମସ୍ତେ ସପୋର୍ଟ କର, ସେଥିର୍ ଲାଗି ମୁଇଁ ଆଏଜ୍ ସମସ୍ତକେ ନମସ୍କାର, ଜୁହାର କରୁଛେଁ। ଆଉ ଏନ୍ତା ନୂଆ ନୂଆ ଭିଡ଼ିଓ ଆନବାର୍ ଲାଗି ମୁଇଁ ଚେଷ୍ଟା କରୁଛେଁ, ଆଉ ସମସ୍ତକେ ହେଲ୍ପଫୁଲ୍ ହେବା। ତ ସମସ୍ତେ ଦେଖିପାରୁଥିବ କେତେ ବଢ଼ିଆ ସୁନ୍ଦର ଦିଶୁଛେ। ସମସ୍ତେ ଆସ ବୁଲବାର୍ ଲାଗି ପିତାମୁଲ ଡ୍ୟାମ୍। ତ ପିତାମୁଲ ଡ୍ୟାମ୍ ଆସଲା ପରେ ତମକେ ବହୁତ ବଢ଼ିଆ ଲାଗ୍ବା, ବୁଲବାର୍ ଲାଗି ଆସବାର୍ କଥା। ହେନ୍ତା ଫେର୍ ଆମେ ଘରେ ଥାଇକିରା କିଛି କରବାର୍ ନି, ଇଆଡ଼େ ସିଆଡ଼େ ଯାଇ ନି ପାରବାର୍। ତ ପିତାମୁଲ ଡ୍ୟାମ୍ ଆସଲେ ଏନ୍ତା ଗୁଟେ ମଜା ଲାଗ୍ସି, ଗୁଟେ ଖୁସି ଲାଗ୍ସି। ନୂଆ ନୂଆ ପାର୍କ ଯେନ୍ ବନୁଛେ, ବୁଲବାର୍ ଲାଗି ଯେନ୍ ଏସନ୍, ରାଉରକେଲାରେ ଆମର୍ ହେନ୍ତା ନି ଲାଗେ। ପିତାମୁଲରେ ବହୁତ ବଢ଼ିଆ ଲାଗ୍ସି, ସବୁଆଡ଼େ ଦେଖିପାରବ। ଆଉ ବହୁତ ବଢ଼ିଆ ଡଙ୍ଗା ଏଗରା ଫେର୍ ଅଛେ, ବହୁତ ବଢ଼ିଆ ଲୋକମାନେ ଡଙ୍ଗାରେ ପହଁରୁଛନ୍, ଯାଉଛନ୍, ଗାଧୁଛନ୍, ବତକୁଛନ୍, ରନିଂ କରୁଛନ୍। Thank you, thank you ଦୋସ୍ତ, ୱେଲକମ୍, ଜୁହାର।